ହାଏ ଗାଇସ୍, ଆଜି ଯିମା ଆଜି ଗୁଟେ ଜଙ୍ଗଲକେ ବୁଲି। ସେ ଜାଗାନେ ଗୁଟେ ନଦୀଟେ ଆସିଛେ, ତ ସେ ଜାଗାନେ ଗୁଟେ ଆଗ କାଲର ରାଜା ମାନଙ୍କର ସ୍ମୃତିଟେ ଅଛେ। ତ ସେ ଜାଗାନେକେ ଆଜି ଆମେ ଯିମା। ତ ସେ ଜାଗାକେ ଦେଖିକରି ତମେ ପୁରା ଆଗ୍ରହ ହେଇଯିବ ହୋ। ତ ସେ ଜାଗାନେ ପୁରା ରାଜା ଆଗେ ପୁରା ବୁଢ଼ା ସାପ୍ ଗୁଟେ ମାରି ଦେଇଥିଲେ କିନି, ସେ ଚିହ୍ନା ମାନେ ଅଛେ, ଆଗ କାଲର ଗୁମ୍ଫା ଅଛେ। ତ ସେଠାନ୍କେ ଆମେ ବୁଲି ଯିମା ଆଜି। ତ ଇଟା ଆଦିବାସୀ ପଡ଼ା ଭଲିଆ ଗୁଟେ ଅଛେ ଜଙ୍ଗଲ ତରାନେ। ତ ସେ ତରାନେ ଇଟା ତ ଆସିଥିଲୁ, ତ ସେ ଜାଗାନେ ଆମେ ଦେଖି ଯିମା ଆଜି, ହେଲା। ତ ଇଟା ଯିବାର୍ ଲାଗି ହେଲା ପଛଆଡ଼େ ତ ବେଶୀ ଖରା ବି ବେଶୀ ହଉଛେ, ହେଲେ କାଣା କର୍ମା, ଇ ଦୁଇ ଜଣ ଦେଖେଇ ନେବେ ଏବେ ଏଖା ଯେ। ଇ ଜାଗାନେ ଗୁଟେ ଭାଲୁ ରହିସି, ଭାଲୁ ଜାଗା ଇଟା ବୋଇଲେ ଭାଲୁ ରହେସନ୍। ତ ଇ ଜାଗା ଇଟା ଜଙ୍ଗଲ ଏରିଆ, ତ ବହୁତ କମ୍ ଆଏସନ୍ ଲୋକ୍। ହେଲେ ବି ଲୋକମାନେ ଆସା ଯା ହେସନ୍ ଏଖା ଯେ, କିଛି ଜିନିଷ୍ ଧରିକରି ଏଖା ଆସା ଯା ହେସନ୍, ହେଲେ ବି ନେଇ ଆସନ୍ ଲୋକ୍। ହେଆଡ଼େ ଗୁଟେ ଇଟା ପାହାଡ଼ ଭଲିଆ ଅଛେ, ଝରଣା ଗୁଟେ ଅଛେ, ତ ସେ ଜାଗାରେ ଇଟା ଯିମା ଏବେ। ତ ଇଟା ଡେଗି କରି ଯିମା। ତ ଇଟା ଆସିଗଲୁ ଗୁଟେ କପା ଆଁଟ୍କେ, କପାଟା ଭଲ୍ ହେଇଛେ। ଜଙ୍ଗଲ ଭିତରେ ବେଶୀ ଭଲ୍ ହେଇଛେ, ବାକି ଆମର୍ ଏରିଆ ନୁ ଇଆଡ଼େ ଖୁବ୍ ଭଲ୍ ଅଛେ, ବଲ୍ ବି ବେଶୀ ଧରଛେ, ଜାନଲେ କି ନି? ପଛ୍ ଆଡ଼େ ଯେନ୍ ଦେଖି ପାରୁଛନ୍, ଇଟା ଜଙ୍ଗଲ, ମହୁଲ ଗଛ୍ ମାନେ ବେଶୀ ଅଛେ। ଇଟା ଗୁଟେ ପଡ଼ିଆ ଅଛେ, ଇନେ ନାଇଁ କରବା, ଇଟା ସିଆଡ଼କେ ହାତୀ ମାନେ ଅଛନ୍ ବୋଲିକରି ନାଇଁ କରବା ଇ ପାଖେ, ଇଆଡ଼େ ଯାଇ ବି ନାଇଁ ହୁଏ। ତ ଇଆଡ଼େ କରି ଯିମା ଆମେ, ଆଗକେ ଗଲେ ଗୁଟେ ତାର୍ ବାଡ଼ାଟେ ପଡ଼ବା। ପଛ୍ ଆଡ଼େ ଦେଖି ପାରୁଥିବେ ସବୁଆଡ଼େ ଜଙ୍ଗଲ। ତ ଆମେ ପହଞ୍ଚି ଗଲା ଏଇଟା ଭେଲୁଆ ବୁରେଇକି ପହଞ୍ଚି ଗଲୁ। ତ ଏବେ ତ ଭେଲୁଆ ନାଇଁ ହେବାର୍, ବାକି ବଗିଚାଟେ ଅଛେ। ଜଙ୍ଗଲ ଭିତରେ ଜାଗା ମାନେ ବି ହେଟା କରିକିନା ନିଜେ ସଫା କରିକିନା କରିଛନ୍ ଇଟା। ସେଟା ସବୁ ସରକାରୀ ପ୍ଲଟ୍ ତ ଅଛେ କି ନାଇଁ କହି ନାଇଁ ପାରେ, ହେଲେ ଭିଲେଜ୍ ବାଲି କରିଛନ୍ ସବୁ, ଗାଁ ବାଲି। ଯେନ୍ ତାର୍ ବାଡ଼ାଟା କହୁଥିଲି ଇଟା ହେ, ଇଟା ଡେଗି କରି ଯିମା ଆଗକେ, ତ ଆଗକେ ଗୁଟେ ଇଟା ପୂଜା କରସନ୍ ଇ ଗଛେ। କେଡ଼େଟେ ବଡ଼୍ ଗଛ୍ ଦେଖୁଛ? ଇ ଜାଗାନେ ପୂଜା କରସନ୍, ଇ ପୂଜା କଲା ପରେ ଏକା ଆଗକେ ଯାଏସନ୍ ଦେଖି ଦୁଖା କରି। ଇଟା ଶାଗୁନ୍ ବୁରେଟେ ଅଛେ ଇ ପାଖେ, ତ ଇ ଜାଗା ଡେଗି କରି ଯିମା ଆମେ। ପଛଆଡ଼େ ଦେଖି ପାରୁଥିବେ ପୁରା ଘନ ଜଙ୍ଗଲ। ତ ଲୁଟା ବୁଦା ମାନେ ଅଛେ, କପା ଗଛ୍ ମାନେ ବି କରୁଛନ୍। ଚାଷ୍ ତ ଭଲ୍ ଅଛେ, ବାକି ଆମର୍ ଆଡୁ ଅପେକ୍ଷା ଇନେ ଅଛେ, ଭଲ୍ ଅଛେ। ଦେଖି ପାରୁଥିବେ। ହେଲେ ମାକଡ଼ ବେଶୀ ଖାଇସି ପରେ ହୋ ଇଆଡ଼େ। ଭାଲୁ, ବାଘ ତ ନାଇଁନ, ଭାଲୁ ହେଲେ ବେଶୀ ଅଛନ୍ ଇ ଜାଗାନେ। ମାଛ୍ ଅଛେ ବୋଲି ସଲେ ଦେଖି ବୋଲୁଛନ୍, ଦେଖୁଛ କି ନାଇଁ ହୋ, କେନ୍ କେ ନେବା ଲୋକ୍, କେନ୍ କେ ଆନିଛନ୍, ମାଛ୍ ମାନେ ଇନେ ଅଛେ। ଇ ଜାଗାନେ ମାଛ୍ ଅଛେ, ଆସ୍ଲା ବେଲେ ଧର୍ମୁ ବୋଲୁଛନ୍, କହୁଛନ୍, ଜାନ୍ଲ? ଇଟା ହେଲେ କପା ବଲ୍। କପା ତ ଭଲ୍ ଅଛେ, ବଲ୍ ଭଲ୍ ଅଛେ, ଦେଖି ପାରୁଥିବେ। ଇ ଗଛ୍ କେ ଦେଖ, ହଁ। ଛୁଆମାନେ ପତର୍ ଝାଡ଼ା ହେଲେ ଇ ଗଛର୍ ଛାଲିକେ ରସି କରିକିନା ଅଣ୍ଟାନେ ପିନ୍ଧାଛନ୍, ତ ପତର୍ ଝାଡ଼ା ନାଇଁ ହୁଅନ୍। ଇଟା ହେଲା ଗାଈ ଡୁମିର୍। ଇଟା ଗୁଟେ ଫଲ୍, ଇଟା ଗୁଟେ କଣିଆ ମାନେ ହେଲେ ଏଟା ଲଗାସନ୍ ବୋଲିକରି କହୁଥିଲେ ଇଟା। ଏ ଗଛର୍ ଫଲ୍ କେ ଦେଖି ପାରୁଥିବେ। ଏଟାକେ ପିସି ଦେଇକରି ଲଗାସନ୍, ଯଦି କେନ୍ ପଡ଼ିଗଲେ କାଣା ବୋଲେ ରକ୍ତ ନାଇଁ ବାହାରେ ବୋଲିକରି। ତ ଏବେ ଦେଖମା ସେ ନଦୀକେ, ଯେନ୍ଟା କହୁଥିଲି କି ଝରଣା, ଏଟା ଖୁବ୍ ତଲେ ଅଛେ, ଆମେ ଖୁବ୍ ଉପରେ ଅଛୁ, ଜାନଲ କି ନାଇଁ? ଏବେ ଆମେ ଦୁଇ ଜଣ କାଭା ଠଙ୍କ ଅଛୁ, ଜାନଲ କି ନାଇଁ ହୋ, ଦେଖୁଛ। ଏବେ ଯିମା ତଲକେ। ରାସ୍ତା କେନ୍ ଆଡ଼େ ଅଛେ ତ ଟିକେ ଜଣା ନାଇଁ ପଡ଼ବାର୍ ହୋ, ତ ଇ ସାଇଡ୍ କେ କରି ଏଖା ଯିମା ବୋଲିକରି କହୁଛନ୍। ଯେତେ ତଲ୍ ଯେ ଘରଲି କରି କେଚେଡ଼ି କରି ନଦୀ ଭିତରେ ପଡ଼ିଯିବ ହୋ, ଦେଖୁଛ କି ନାଇଁ କେନ୍ତା ଜାଗାଟେ। ତ ଫାଇନାଲି ଆମେ ଏବେ ଆସି ଯାଇଛୁଁ ତଲକେ। ତଲକେ ଆସଲା ପରେ ଦେଖଲା ପରେ ଗୁଟେ ହେଇକି ଖାଲଟେ ଆସିଗଲା, ଜାନଲ କି ନାଇଁ? ମନେ ମାଛ୍ ଅଛନ୍। ମାଛ୍ ମାନେ ଅଛନ୍। ହେଲେ ଇ ଖାଲେ କିଏ ମାରି ନାଇଁ ପାରନ୍, ଖୁବ୍ ଟେ ଗାଡ଼ା ଅଛେ। ଇଟା ସେ ବାନ୍ଧଲାଟା। ଆମେ ଇଆଡ଼େ କରି ଯିମା, ସେ ଡ୍ୟାମ୍ ଟା ଦେଖି ପାରୁଥିବେ, ଟିକେ ଟିକେ ଦିଶୁଛେ। ପାଖକେ ଯାଇକରି ଆମେ ଦେଖମା, ତ ଅତି ପାଖକେ ନାଇଁ ଯାଇ ହୁଏ, ହେଲେ ଟିକେ ଦୁରିଆ ନୁ ଏଖା ଦେଖି ହେବା, ଜାନଲ କି ନାଇଁ? ତ ଆମେ ଇଆଡ଼େ କରି ଯିମା, ଇ ସାଇଡ୍ କେ କରି ଯିମା, ପାଖକେ ହେଠି ଗଲୁ, ତ ଇଟା ହେଲା ଡ୍ୟାମ୍। ଡ୍ୟାମ୍ ର ଇଟା ସାଇଡ୍ କେ ବାନ୍ଧା ହେଇଛେ, ତ ଇଟା ପାଏନ୍ ଟୁଏଁ କରି ଅଛେ। ଇଆଡ଼େ ମାଟ୍ ପାଟି ଦେଇଛେ, ହେଲେ ସେଆଡ଼କେ ଗଲା ପରେ ନେକେ, ସେଆଡ଼େ ଗଲେ ଯେନ୍ଟା କହୁଥିଲି ସେଟା ଦେଖମା, ଯେନ୍ଟା ପହେଲା କହୁଥିଲି କି ତମକେ ସାଁପ୍ ଅଛେ ବୋଲିକରି। ତ ସେ ଜାଗାନେ ଅଛେ। ରାଜା ମାନକର୍ କହେବାର୍ କଥା ଯେ ସେ ଜାଗାନେ ଗୁଟେ ରାଜା ସାଁପ୍ ମାରିଦେଲେ ଆର୍ ଘିଚି ଘିଚି ନେ, ତ ସେ ଜାଗାନେ ଚିହ୍ନା ଅଛେ, ଜାନଲ କି ନାଇଁ, ଲମ୍ବା କରି। ତ ସେ ଜାଗାନେକେ ଆମେ ଏବେ ଯିମା। ସେ ଜାଗାନେ ଫାଇନାଲି ପହଞ୍ଚି ଗନୁ, ତ ଇଟା ଦେଖି ପାରୁଥିବ। ସେ ଆଗକେ ଅଛେ, ସେ ଆଡ଼କେ ଅଛେ। ତ ଯେନ୍ ଗୁମ୍ଫାଟା କହୁଥିଲେ, ତ ଦେଖିଥିତା ଯେ କାଁ କରବ ହେଲେ ସେ ଗୁମ୍ଫା ଭିତରେ ଏକା ପାଣି ପଶି ଯାଇଛେ, ଯେନ୍ଟା ଦିଗରା ବ୍ରିଜଟେ ଯେନ୍ଟା ହେଟା ଅଛେ ଗୁମ୍ଫା। ଭିତରେ ତିନ୍ ବଖରା ଅଛେ ସେନେ। ତ ଏବେ ଫାଇନାଲ୍ ଦେଖମା, ଯେନ୍ ସାଇଡ୍‌କେ ଯେନ୍ଟା ଦେଖୁଛ, ହେ ଜାଗାନୁ ବେଶୀ ପାଣି ପଡୁଛେ। ମାଛ୍ ମାନେ ଲେହୁଛନ୍, ହେଲେ ତମକେ ଜଣା ନାଇଁ ପଡୁଥିବା ଟିକେ। ତ ଆମେ ଦେଖମା ଫାଇନାଲ୍ ପୁରା ଯେନ୍ଟା କି ସାପ୍ ଘିଚି ନେଲା ଚିହ୍ନା ଅଛେ। ଆଗ ପୂର୍ବେ ଗୁଟେ ରାଜା ଯେନ୍ଟା କି ସାପ୍ ଘିଚି ନେଇଥିଲେ, ତ ସେ ଜାଗାନେ ଗୁଟେ ଚିହ୍ନା ଯାଇଛେ, ଜାନଲ କି ନି? ସେ ଚିହ୍ନା ଏବେ ପତେ ରହିଛେ ବୋଲି ଲୋକ୍ କହେସନ୍। ହେଲେ ଇଟା ଛୋଟ୍ ବଡ଼୍ ସିଲ୍ ଠାନୁ ପୁରା ସିଧା କରି ଏକା ଟାନି ହେଇଛେ। ପୁରା ସତ୍ ଘଟଣା ଇଟା। ଆର୍ ଗୁଟେ ଭିଡିଓ ଯେନ୍ ଗୁମ୍ଫାଟା ଦେଖମା, ତ ଇଥର ଦେଖି ନାଇଁ ପାରଲା ଯେନ୍ଟା ଦେଖମା, କାଏଁ କର୍ମା, ପାଣି ତ ପଶି ଯାଇଛେ, ନାଇଁ ହେଲେ ଦେଖି ପାରଥିତା। ହଏ। ଇଆଡ଼ୁ ଆସିକରା ସିଧା ଯାଇଛେ ସିଆଡ଼େ।